ଗୁଟେ ଜଙ୍ଗଲ ଥି ଗୁଟେ ବଡ଼ ଆଉ ଶକ୍ତିଶାଲୀ ସିଂହ ରହୁଥିଲା। ସେ ସବୁଦିନ ଶିକାର କରବାର୍ କେ ଜଙ୍ଗଲର ଅଲଗା ଅଲଗା ପଶୁମାନକୁ ମାରି ଦଉଥିଲା। ଜଙ୍ଗଲରେ ସବୁ ପଶୁ ଡରରେ ଦିନ କାଟୁଥିଲେ। ଦିନେ ସଭେ ମିଶି ଚିନ୍ତା କଲେ, ଯଦି ସବୁଦିନ ଗୁଟେ ପଶୁ ସିଂହର ପାଖକେ ଯିବା ବେଲେ ସେ ଆଉ ଅଲଗା ପଶୁମାନକେ ନାଇଁ ମାରେ। ସିଂହ ପାସ୍‌କେ କୁହ୍ଲିଆ ଯାଇକରି କହେଲା। ସିଂହ ଇ କଥାଟା ମାନିଗଲା। ସବୁଦିନ ଗୁଟେ ପଶୁ ସିଂହର ଗୁମ୍ଫାକେ ଯାଉଥିଲେ। ଦିନେ ମାଙ୍କଡ଼ମାନେ ମିଶି ଗୁଟେ ମିଟିଂଟେ କଲେ। ଆଏଜ୍ ଆମର୍ ଭିତରୁ ଜଣେ ଯିବା। ବେଲେ କେ ଯିବା ଚିନ୍ତା କଲେ। ପଛେ ଗୁଟେ ଛୋଟ ବୁଦ୍ଧିମାନ ମାଙ୍କଡ଼ ଯିବାକେ ରାଜି ହେଲା। ସେ ଜାନିକରି ବହୁତ ଲେଟ୍ କରି ସିଂହର ଗୁମ୍ଫାକେ ଗଲା। ଏତେ ଲେଟ୍ କାଁଜେ ହେଲା? ମାଙ୍କଡ଼ କହେଲା, ମହାରାଜ, ଆସୁଥିଲି ବେଲେ ଆଉ ଗୁଟେ ବଡ଼ ସିଂହ ମତେ ଧରବାର୍ କେ ଚେଷ୍ଟା କଲା। ସେ କହେଲା, ମୁଇଁ ସବକିରନ୍ ନୁ ବହୁତ ଶକ୍ତିଶାଲୀ। ସିଂହ ସହି ନି ପାରି କରି କହେଲା, କାଣା? ଆଉ ଗୁଟେ ସିଂହ? ଚାଲ୍, ମତେ ଦେଖାବୁ। ସିଂହ କୁଆଁ ଭିତରକେ ଦେଖଲା, ନିଜର ଛାଏକେ ପାଏନ୍ ଥି ଦେଖଲା। ସେ ଭାବଲା, ଇଟା ସେ ସିଂହ। ରାଗରେ ଲାଲ ହେଇକରି କୁଆଁକେ ଡେଗେଇ ଦେଲା। ପାଏନ୍ ଥିବାରୁ ସେ ସିଂହ ବୁଡ଼ିଗଲା। ମାଙ୍କଡ଼ ଖୁସି ଥି ଜଙ୍ଗଲର ପଶୁମାନଙ୍କର ପାସ୍‌କେ ଗଲା। ସଭେ ତାହାକେ ଅଭିନନ୍ଦନ କଲେ। ଇଥୁ ଆମକୁ ଶିକ୍ଷା ମିଲଲା ଯେ ବୁଦ୍ଧି ହେଉଛେ ଆମର୍ ବଲ୍ ନୁ ବଡ଼।